our new video. ମା କେ ଜୁହାର ସବକେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ହିଁ ଥିବେ, ଆମେ ବି ଭଲ୍ ଅଛୁଁ। ଆର୍ ଆପଣମାନକେ ବୁଲେଇ ନଉଛେଁ ଆମର୍ ସାଙ୍ଗେ, ଆପଣମାନେ ବି ଦେଖନ୍, ବୁଲନ୍, କେନେ ଯାଉଛୁଁ, କାଣା କରୁଛୁଁ ଯେ। ଆମେ ଯାଉଛୁଁ ଧନୁଯାତ୍ରା ଦେଖି, ତ ଆମେ ବରଗଡ଼ ଆଇଛୁ। ବରଗଡ଼ ପାଖ ଅଛୁଁ। ଆଉ ବାପାକେ ଟଏଲେଟ୍ ଲାଗଲା ବେଲେ ଏଥିଲାଗି ଅଟକିଛନ୍। ଆମେ ପୁରା କଣ୍ଟିନ୍ୟୁଅସଲି ବସି ବସି ହାଲତ ଖରାପ ହେଇଗଲା ନା, ଆମେ ବରଗଡ଼ ପହଞ୍ଚି ଗଲୁ ନା। ଘରେ ବିକାଶ ହସ୍ପିଟାଲ ଟିକେ ଆତକେ ଆସଲୁ ନା। ଆଉ ଘରେ ତ ନାଇଁ ବନେଇ ପାରିନ, ଲେଟ୍ ହେଲା ବେଲେ ସାଙ୍ଗେ ସାଙ୍ଗେ ବାହାରି କରି ପଲେଇ ଆଇଲୁ। ସକାଲେ ବାହାରମୁ ବୋଲଥିନୁ, ନାଇଁ ବାହାରି ପାରନୁ, ସକାଲୁ ଟିକେ ନେଲେ ସକାଲୁ ବାହାରିମୁ ବୋଲଥିଲୁ। ଲେଟ୍ ହେଇଗଲା। ବୋଇଲେ ଆମର ତ ଭିଡିଓ କେ କଣ୍ଟିନ୍ୟୁ କରୁନ୍। ହଁ, କାଣା କାଣା କର୍ମା, କେନ୍ତା କର୍ମା, କାଣା ଘିନ୍ମା, ବୁଲମା ସବୁ ଦେଖାମା। ଆଉ ଏଇ ଭିଡିଓର ବହୁତ ସାରା ବି ପାର୍ଟ ଆସିପାରେ, କାଁ କରି ମୁଇଁ ସେନ ଯାହା ମୀନା ବଜାର ବସିଥିବା, ଯାହା ମାନେ ଡ୍ରାମା ଫ୍ରାମା, ଜାଣା ଜାଣା ହେବା ମୁଇଁ ସବୁ ଦେଖାମି, ତ ଏଇ ଭିଡିଓର ପାର୍ଟ ବି ହେଇପାରେ, ତ ଆପଣମାନେ କଣ୍ଟିନ୍ୟୁ କରୁନ୍। ବସ୍, ମୁଇଁ ବସମି। ମଝିରେ ବସି ବସି ଥକି ଗଲି, ତୁଇ ବସ, ଆଜି ମୁଇଁ ଲାଷ୍ଟରେ ବସ। ବସ୍, ଜଲଦି ବସ୍। ବସ୍, ଲେଟ୍ ହଉଛେ। ହଁ, ଦେଖ। ସବ୍ ଯାତ୍ରା ଦେଖି ଯାଉଛନ୍। ଇଟା I love Bargarh ଯେନ୍କେ ଯିମା, ହେଲା। ରାତିକା ଜଲବା ସବୁ ନା। ବରଗଡ଼ ନଗର। ଭିତରେ, ହଁ, ଦେଖ। ଆମେ ଯାଉଛୁ କାଲୀ ମନ୍ଦିର, ପହଲା ମନ୍ଦିର ଦର୍ଶନ କରମୁ। ଦେଖ ବରଗଡ଼। ୱାଓ। ମସ୍ତ ଅଛେ ନା? କେତେ ବଡ଼ ଅଛେ। ଗେଟ୍ ବନ୍ଦ ଅଛେ ବାପା। ସିଆଡ଼ୁ ଦେଖ। ଆମେ ପହଞ୍ଚି ଗନୁ, ଟିକେ ମନ୍ଦିର ଦର୍ଶନ କରିଦେମା। ତାପରେ ଯିମା ଦେଖି। ମନ୍ଦିର ବନ୍ଦ ଅଛେ, ଆମେ ଆଇଛୁ ଆଉ। ଦେଖ, ଯଦି ଯାଇ ହେବା ଭିତର ବେଲେ, ଏତେ ଦୂର ଆଇଛୁ ଆଉ, ବନ୍ଦ ଥିବା ବେଲେ। ଏନୁ ସେ ମା ଜୁହାର କରିଦଉଛେ, ଆଉ କାଁ ହେଲେ କରମୁ, ମନ୍ଦିର ବନ୍ଦ ଅଛେ। ପୁରା ମତେ ବି ଭିତର ଯିବାର ଇଚ୍ଛା ଥିଲା। ପଛେ କା ଯଦି ଖୁଲବା ବେଲେ ଦେଖମୁ, ଆସମୁ ବେଲେ ଆସମୁ, ନାଇଁ ହେଲେ ନାଇଁ, ଆଉ କାଁ କରମା। ମନ୍ଦିର ତ ବନ୍ଦ ଅଛେ ବେଲେ ଆମେ ନାଇଁ ଯାଇ। ଆଉ ଇନୁ ଗୁଟେ କପଡ଼ାର ମେଲା ଲାଗିଛେ, ସମ୍ବଲପୁରୀ କପଡ଼ା ମାନେ, ତ ଆମେ ସେଟା ଦେଖମା। ଆପଣମାନକେ ଦେଖାମା ବୋଲ, ଆମେ ଦେଖମା କାଁ? ହଁ, ବେଲେ ଆମେ ତ ଘିନୁ ନାଇଁ, ଆପଣମାନକୁ ଦେଖାମା ଆଉ କାଣା, ଭିଡିଓ କରବାର୍ ଲାଗି ହିଁ ଆଇଛୁ। ଯ, ଯ, ଯ। ଆଜ୍ଞା ନମସ୍କାର। ଆଜି ଆମେ ଆସିଛୁ ବିଶ୍ୱବିଖ୍ୟାତ ଧନୁଯାତ୍ରା ବରଗଡ଼ର। ଆପଣମାନେ ଦେଖି ପାରୁଥିବେ। କେତେ ସୁନ୍ଦର ସଜା ହେଇଛେ। ସଜା ହେଇଛେ। ଆସୁନ୍, ଆମେ ଭିତରକୁ ଯିମା। ତଲ୍ ବି କେତେ ସୁନ୍ଦର ଅଛି ନା? ହଁ, ସବୁଆଡ଼େ ପୁରା ମ୍ୟାଟ୍ ଲଗା ହେଇଛେ। ଇବା କେନ୍ତା ଲାଇଟ୍, ଲାଇଟ୍ ରାତିକା ବଢ଼ିଆ ଦିଖବା, ଲାଇଟ୍ ପୁରା ଜଲବା। ହଁ, ଲାଇଟ୍ ଜଲଲେ ଭଲ୍ ଲାଗବା। ହଁ, କେତେ ସୁନ୍ଦର ସଜା। କେତେ ସୁନ୍ଦର ଲାଗୁଛେ ନା ପଛଆଡ଼େ। କେତେ ସୁନ୍ଦର ସୁନ୍ଦର ସମ୍ବଲପୁରୀ ଶାଢ଼ୀ ମାନେ ଅଛେ, ଯୋଉ ପାଖୁ ଦେଖମା। ହେ ଭିତରେ ଫେର୍ କାଣା ଅଛେ? ଇବା ଏଟା କେନ୍ତା ସିଲାସନ୍? ଶାଢ଼ୀ କେନ୍ତା ବନା ହଉଛେ ହେଟା ଅଛେ। ଦେଖମା ଚାଲ। ତ ଶାଢ଼ୀ କେନ୍ତା ବୁନା ଯାଏସି, ସେ ଭିତରେ ହେନ୍ତା ଦିଶୁଛେ। ହଁ, ହେଟା ହିଁ ଏ। ପୁରା ବନିଥନ୍, ଭଲ୍ ଭଲ୍ ଜିନିଷ ମାନେ ଦେଖାମୁ। ବଢ଼ିଆ ଜିନିଷ ମାନେ ଦେଖାମୁ ବୋଲେ ସେଟା ଆମେ ଦେଖବାର୍ ଲାଗି ଯାଉଛୁ। ହ୍ୟାଲୋ। ଦେଖ, କେତେ ସୁନ୍ଦର ସୁନ୍ଦର ଶାଢ଼ୀ। ୱାଓ। ଏଠି ସବୁ କାଇଁ ଲଗା ହେଇଛି ମା? ଡିଜାଇନ। ଦେଖ, ଏଇଟା କେନ୍ତା ଶାଢ଼ୀ ବୁନା ଯାଏସି। ଏଇଟା ଏଇ ଉପରେ ଯେନ୍ ଲେଖା ହେଇଛେ, Indian Institute of Handloom Technology, Bargarh. ଏଇଟା ଟ୍ରାଏ କରମା କେଁ ବାବା, ହେବା କି ନାଇଁ ତେ? କେନ୍ତା ବୁନା ହେସି ଦେଖ ତ ଇଆଡ଼େ। ଓହୋ। ଏନ୍ତା ଏନ୍ତା କରସନ୍। ହଁ। ଇଆଡ଼େ ସୂତା ଲାଗିଛେ ଉପରେ, ମେସିନ୍ ଅଛେ ଉପରେ, ଏନ୍ତା ଅଛେ। ମା, ତୋତେ କେନ୍ ଶାଢ଼ୀ ପସନ୍ଦ ଲାଗଲା ନା? ମା କେ ଶାଢ଼ୀ ପସନ୍ଦ ବି ଆସିଗଲା ନା? ଦେଖ ଇଆଡ଼େ ଦୁଏ। ଦେଖଲେ କେତେ ସୁନ୍ଦର ସୁନ୍ଦର ଶାଢ଼ୀ, ଆଉ ବି ବହୁତ ସୁନ୍ଦର ସୁନ୍ଦର ଜିନିଷ ମାନେ ଅଛେ। ଆଜକେ ଆମର ଭିଡିଓ କଣ୍ଟିନ୍ୟୁ କରୁନ୍। କାଟବେ ନାଇଁ ନା? ବିଲକୁଲ ସ୍କିପ୍ ନାଇଁ କରବେ, କଣ୍ଟିନ୍ୟୁ ଦେଖୁନ୍। ବହୁତ ବଢ଼ିଆ ବଢ଼ିଆ ଜିନିଷ ମାନେ ଅଛେ। ଆମେ ତ ଦେଖଲେ ଖୁସ ଲାଗୁଛେ। ଏ ମା, ମୁଇଁ କେତେ ବର୍ଷ ପରେ ଆଇଥିଲି ଯେ ହେତେବେଲେ ଏନ୍ତା ସବୁ ନାଇଁ ଥାଇ ନା? ନାଇଁ, ଲକଡାଉନ ଲାଗି ଏଟା 3 ବର୍ଷ ବାଦ ଏଟା ହେଇଛେ। ହଁ, ବେଲେ ଏଥର ଜ୍ୟାଦା ଧୁମଧାମ ସେ କରାହଉଛେ। ଏଟା ବଲ୍ ଦେଖ ରେ କେନ୍ତା। ତ ଦେଖ, ଆଉ ଗୁଟେ ଜାଗା ପଲେଇ ଆଇଲୁ, ମାନେ ସେନୁ ଶାଢ଼ୀ ସୁଡ଼ା, ସେନୁ ଯେନ୍ ହ୍ୟାଣ୍ଡଲୁମ୍ ଥିଲା, ହିଆଡୁ ଦେଖେଇ କରି ଇଆଡ଼କେ ଆସିଛୁ। ସବୁଆଡ଼େ ଖାଲି, ଇନୁ ଖାଲି କପଡ଼ା ଦୁକାନ ଅଛେ। ଆଉ ଆତକେ ଯିମୁ। ଦେଖ, ଉପରେ କେନ୍ତା ବେଲୁନ ଲାଗିଛେ। ୱାଓ। ଉଠ, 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 ଉଠ ଗୋ। ଚାଲ, ଏ ଭିତରେ ବହୁତ ସାରା ସମ୍ବଲପୁରୀ କପଡ଼ା ମାନେ ଅଛେ, ଦେଖମା। କେନ ଝୁଟଲେ ହେଇତିତି ନ ହେଇଛି। ସମ୍ବଲପୁରୀ ସୁଟ। ଇଆଡ଼େ ଅଛେ ଶାଢ଼ୀ ମାନେ। ଏ ସବୁ କୁର୍ତ୍ତି ମାନେ। ଏ ତ ଚୁନ୍ନି ସେଟ୍। ବଢ଼ିଆ ଅଛେ ସବୁ। ଏରେ କୋଟ୍ ମାନେ। ସାର୍ଟ ମାନେ ବି ଅଛେ। ବହୁତ ସୁନ୍ଦର ସୁନ୍ଦର। ହଁ, ହଁ। ଏଟା କେତେ ପଡ଼ବା? 3404 ଟଙ୍କା ପଡ଼ବା କଟିକରି। ଏଟା 45। ଏଟା ବ୍ୟାକ୍ କର ତ। ଭଲ ଲାଗୁଛେ। ଟିକେ ନୁ ମଝିଟା ଖୋଲ। ମଝିଟା କାଣା? ଏଟା ଓଢ଼ନି ଏ। ହଁ, ତୋର ମାର ଫେସ୍ ଟିକେ ଦେଖା। ଦୂର, ଦୂର ଟିକେ, ଦୂର। ସଲୱାର ସୁଟ୍ ଏ। ନେମା କାଏଁ ଗୋ? ଏତେ ସାରା ଶାଢ଼ୀ ଅଛେ, ଆମେ କେତେ ଦେଖାମୁ? ଆଜକେ ଇନୁ ତ ଖାଲି କପଡ଼ା ଦୁକାନ ହିଁ ଅଛେ ବୋଲେ ଆମେ କେତେ ଦେଖାମୁ? ଦେଖି ପକଉନ୍ ବାହାରୁ ବାହାରୁ ସମ୍ବଲପୁରୀ ଶାଢ଼ୀ ମାନେ ସବୁ। ପାଟ ଶାଢ଼ୀ, ଇଆଡ଼େ ପାଟ ଶାଢ଼ୀ ଅଛେ। ଏ ଦେ, ଇଆଡ଼େ ବି ପାଟ। ହଁ, ଏ ଦେ, ଏନୁ ପାଟ ଲାଗିଛେ। ପାଟ ଶାଢ଼ୀ ମତେ ବହୁତ ଭଲ ଲାଗ୍ସି ଗୋ। ଭଲ ଲାଗୁଛେ ନା? ହଁ, ବଢ଼ିଆ ଲାଗୁଛେ। ମା, ଘିନବୁ କେଁ? ହଁ, ଖାଲି ଘିନ୍ ଦେ। 20,563। ବାପରେ। ଆଉ ଗୁଟେ ଦୁକାନ। ମା, ତ ଦେଖମା। ଦେଖୁନ୍ ଶାଢ଼ୀ। ବହୁତ ଶାଢ଼ୀ ଭଲ। କେନ୍ଟା ଘିନବୁ? बजट से बाहर है। ହ୍ୟାଲୋ। ଇଟା ନୂଆ ଶାଢ଼ୀ ମାନେ ଦେଖ, କେତେ ସୁନ୍ଦର ଲାଗୁଛେ। ଆଉ ଗୁଟେ ଶାଢ଼ୀ ଦୁକାନ, ବାକି ଏନୁ ସମ୍ବଲପୁରୀ ନାଇଁନ, ଅଲଗାଟା ମାନେ ଅଛେ। ସିଲ୍କ ଶାଢ଼ୀ। କିଏ ଆନେ ଶାଢ଼ୀ ମାନଙ୍କର ନାଁ ନାଇଁ ଜାନି। ମା, ବ୍ଲୁ, ଏ ବ୍ଲୁ ଭଲ ଲାଗୁଛେ ମା। ମା, ଏ ବ୍ଲୁ, ହଁ। ଏ ହ୍ୱାଇଟ୍ ବି ବଢ଼ିଆ ଦିଖୁଛେ। ହ୍ୱାଇଟ୍। ହଁ, ହ୍ୱାଇଟ୍ ମସ୍ତ ଅଛି। ୟେଲୋ ବି ଭଲ ଲାଗୁଛେ। ୱାଓ। ହଁ, ଏଟା ବି ଭଲ ଦିଖୁଛେ। ସୁନ୍ଦର ସୁନ୍ଦର ଅଛେ। ବଙ୍ଗାଳୀ ଗେଟଅପ୍ ବି ମସ୍ତ। ହେଁ? ୱାଓ, ଏ ମା, ସେ ହ୍ୱାଇଟ୍ କଲର୍ ଦେଖିବା ତ। ଏ ହ୍ୱାଇଟ୍ କଲର୍ କେତେ ବଢ଼ିଆ ଲାଗୁଛେ। डिस्काउंट करके ले लो 10%। 6900। କେତେ? 6900? ହଁ। ବାପରେ। ସବୁ ଦିଶେ, ଲେକିନ୍ ଦାମ ବହୁତ ଅଛି। ହଁ, ଦାମ ତ ଥିବା ହି, ପିଓର କପଡ଼ା ମାନେ ପୁରା। ସବୁଆଡ଼େ ତ ସବୁ ସେ ଗୁଟେ ସେମ୍ ଶାଢ଼ୀ ମାନେ ଅଛି। ସବୁଆଡ଼େ ତ ଶାଢ଼ୀ ହିଁ ଅଛି। ଆଉ କେତେ ଭିତର ଯିମୁ, ବାହାରୁ ଦେଖେଇ ଦଉଛୁ, ଖାଲି କପଡ଼ା ହିଁ ତ ଅଛି। ହଁ। ପାଟ ଶାଢ଼ୀ ଏ ମା, ପାଟ ଶାଢ଼ୀ ମାନେ ଦେଖ। ଇ ମା, କେତେ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଅଛି ଗୋ ଇଆଡ଼େ। ଦେଖ, ଦେଖାଲି ନା, ଏଟା ଦେଖାଲି ନା। ଜିଲ୍ଲା ହସ୍ତତନ୍ତ ମେଳା। ଶାଢ଼ୀ ଫେର୍ ଅଛି ନା, ଅଲଗା ଟାଇପ୍। ସେଇ ସମ୍ବଲପୁରୀଟା ନା। ସବୁ ଅଲଗା ଅଲଗା ନାଁ ଥିସି ଶାଢ଼ୀ ମାନଙ୍କର। ରେଟ୍ ଦେଖୁଛୁ ତ ପାଗଲ ହେଇଯିବୁ। ହଁ। ଆମେ ପୁରା ହେ ନୁସେ ପୁରା ପଲେଇ ଆଇଲୁନ ଏତେ ଦୂର। ଆଉ ଅଛେ ତା ଲାତକେ ପୁରା ଗୋଲ ଏକର ଖାଲି କପଡ଼ା ଅଛେ ସବୁ। ଚାଲ, ଚାଲ। ବିନ୍ଦିଆ ଅଛି, ମତେ ଶାଢ଼ୀ ଘିନିଦେବା ନା ବିନ୍ଦିଆ? ହଁ, ଚାକରି କରୁଛି। କର, ଘିନି ଦେଉଛୁ ନା? ଘିନି ଦେବୁ? ଘିନିଦେମି, ଘିନିଦେମି। କେବେ ଘିନିଦେବୁ? ଏବେ ଆଜି। ଆଜି ଘିନିଦେବୁ ତ? ପକ୍କା ତ? ହଁ, ଚାଲ ତୁଇ ପସନ୍ଦ କର, ଯେତେଟା ପସନ୍ଦ କର। ଏଇଟା ଗୋଟେ ହ୍ୱାଇଟ୍। ଏ ସମ୍ବଲପୁରୀ ସୁଟ୍ କପଡ଼ା ଗୋଟେ। ଏଇଟା କାଇଁ ସୁଟ୍ କରୁଛନ୍ ଫେର୍ ଗୋଟେ ସମ୍ବଲପୁରୀ? ଇ ମା, କେତେ ସୁନ୍ଦର ଦିଖୁଛି। ଭଲ ଲାଗୁଛି? ହଁ, ମତେ ବହୁତ ଭଲ ଲାଗଲା। ୱାଓ। ରେଟ୍ କେ ଜାନେ କେତେ ଅଛି। ବାପା, କେତେ ସୁନ୍ଦର ଦିଖୁଛି। ପୁତଲି ପୁତଲି ଡିଜାଇନ ଅଛି ନା? ଏ ମା, ଏଇଟା ନା ଭାଇ। ନେବୁ? କେତେ ରେଟ୍ ଅଛି ଆଜ୍ଞା? ଆଜ୍ଞା। ପୁରା ହିନ୍ଦା ବଜାଉଛୁ। 2200। ନେବାର ଅଛି କେଁ? ର, ମୁଇଁ ଟିକେ ଗଛେ ଯେନ୍ ଗଛ ଜଗିଛେ ନା ପାଚବା, ବେଲେ ହେନୁ ନେମା। ଚଲ। କେତେ ଦେଖାମି ଇନ ଆରୁ, ଦେଖ କେତେ ସବୁଆଡ଼େ ଲାଗିଛେ ପୁରା। ଏ ପୁରା ରାଉଣ୍ଡ ମାରବ ବେଲେ ଚାରିଆଡ଼େ ଅଛେ। ଇନୁ ନେଇକରି ସେନୁ। ଟିକେ ରାଉଣ୍ଡ ମାରିଦଉଁ। ହଁ। ତାପରେ ସେ ଯାତ୍ରା ଯେନ୍ ଅଛି ନାଇଁ କି? ହଁ, ଫେର୍ ଆଡ଼େ ଯାତ୍ରା ଦେଖିଯିମା ନା। ହଁ। ଇ ବଲ୍ ଗୁଟେ କେନ୍ତା ଉଡୁଛେ, ମସ୍ତ ଲାଗୁଛେ। ଫେର୍ ଅନ୍ଧାର ହେଲେ ଏନ୍କି ଆସ୍ମା। ବୁଝିପାରିଲୁ ତ? ହଁ, ହଁ। ଅନ୍ଧାର ହେଲେ ଯେନ୍ ଲାଇଟ୍ ମାନେ ଅନ୍ଧାର। ଏତ୍କି ତ ହବ ଶାଢ଼ୀ, ଆଉ କେତେ ଦେଖାମା? ମୋର୍ ପସନ୍ଦର କଲରର ଶାଢ଼ୀ ଗୁଟେ ଲାଗୁଛେ। ସତେ କାଏଁ, ଘିନିଦେବ କାଏଁ? ଘିନିଦେବା। କେନ୍ଟା ତୁମର ପସନ୍ଦର? ରାନୀ କଲର। ଏତେ ଛୁଆମାନଙ୍କର ଡ୍ରେସ୍। ହଁ, ଛୋଟ ଛୋଟଟା। ଛୋଟ ଛୋଟ ଡ୍ରେସ୍ କ୍ୟୁଟ୍ ଅଛି ପୁରା। କ୍ୟୁଟ୍ ଲାଗୁଛେ, ୟେଲୋ କଲର ବଢ଼ିଆ ମସ୍ତ। ତୋର ବାପାକେ ଏଇ ରାନୀ କଲର ଡ୍ରେସ୍ ପସନ୍ଦ ଲାଗଲା। କେନ୍ଟା? ହଁ, ଦେ, ତୋର ବାପାକେ ହେ ଶାଢ଼ୀ ପସନ୍ଦ ଲାଗୁଛେ। ଏଟା ଚୁନି ଏ କି କାଣା? ଶାଢ଼ୀ ଏ। ଶାଢ଼ୀ ଏ। ଚୁନି ହେଇଥିବା। ଘାଗରା ଏ। ଏଟା ଶାଢ଼ୀ ଏ କି ଘାଗରା ଆଜ୍ଞା? ଆଜ୍ଞା, ଏଟା ଶାଢ଼ୀ କି ଘାଗରା? ଚୁନି ବି ଅଛେ ତାର। ଶାଢ଼ୀ ଏ ତ କହୁଛେ ମୁଇଁ। ଇଟା ଚୁନି ଏ ରେ ବିନ୍ଦିଆ। କେତେ ଲେଖା ଚୁନି ମାନେ? 300 ଟଙ୍କା। ଶାଢ଼ୀ ବି ଭଲ୍ ଲାଗ୍ସି ପିନ୍ଧିଲେ। ଆସିଗଲାନ। ନାସ୍ତା ପାନି ଦେଖିକରି ବିନିଆକେ ମୁହଁନୁ ପାନି ଆସିଗଲାନ। ଟିଫିନ ବି ଲାଗିଛେ କୁହ। ଟିଫିନ ବି ଲାଗିଛେ, ଖାଇବେ କେନ୍ତେ ଆସୁ। ମାମା, ତମର ଛୁଆ ବେଲର ଚକୋଲେଟ୍ ବନେଇଥିବ। ଆରେ ସେ ମୁଇଁ ଖାଇଯାଇଥିଲି କେନ୍ କେନ୍ଟା। ଏଟା ଖାଇକରି ଦେଖ। ଆମସଢ଼ା ଏଇଟା ଟ୍ରାଏ କର୍ମା। ମସ୍ତ ଲାଗୁଛେ। ବଢ଼ିଆ ଅଛି। କେତେ ଲେଖା? 80 ଟଙ୍କା 100 ଗ୍ରାମ। 100 ଗ୍ରାମକୁ 80 ଟଙ୍କା। ସବୁ ଛୁଆ ବେଲର ଚକୋଲେଟ୍ ମାନେ ମୁଇଁ ଖାଉଥିଲି। ରାଗ ବାଲା ଆମସଢ଼ା ନାଇଁ ନା? ରାଗ ବାଲା ଆମସଢ଼ା ନାଇଁ, ରାଗ ବାଲା ଇଏ ଆସିବା, ଆମ ଇଏ। ଚୁଡ଼ନ ଫୁଡ଼ନ ଘିନବାର ଥିଲେ ଏନିକେ ପଲେଇ ଆଇବେ ନା? ହଁ। ମସ୍ତ ଅଛେ। ଭଲ ଲାଗୁଛେ। କିଛି ଆଚାର ନେଉନାହାନ୍ତି? ଖଟା ମିଠା ଆଚାର। ଆସନ୍ତୁ ସାର୍। କିଏ ପଚରା? ଏଟା ଲେମ୍ବୁ ପୁଦିନା। ଏଟା କଞ୍ଚାଟା ପରା। ଆସ, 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 ଇଆଡ଼େ, ଇଆଡ଼େ। अपलम चपलम केरी चमचम, खट्टा मीठा चटपटा खाइए, बचपन का याद करके जाइए। ଇଆଡ଼େ, ଇଆଡ଼େ, कभी खुशी कभी गम। हाँ। अपलम चपलम केरी चमचम, खट्टा मीठा चटपटा खाइए, बचपन का याद करके जाइए। ଆସୁନାହାନ୍ତି ସାରେ, ଆସନ୍ତୁ, ଏଇଠି ଆସନ୍ତୁ ସାରେ। ଗୋଟେ ପୁଦିନା ପଟି ଖାଆନ୍ତୁ। ନିଅ ଦିଦି, ତମେ ଗୋଟେ ନିଅ। ହଁ, ଦିଅ। ନିଅ। ସରି ମ୍ୟାଡ଼ାମ। ଡାଇଜେସନ ପାଇଁ, ପେଟ ସଫା ପାଇଁ, ପେଟ ଥଣ୍ଡା ପାଇଁ ବହୁତ ବଢିଆ ରହିବ। ମ୍ୟାଡ଼ାମ ଆସୁନାହାନ୍ତି। ଆସନ୍ତୁ ମ୍ୟାଡ଼ାମ। ଦିଅ, ଦିଅ। ଫ୍ଲାକ୍ସ ଗୋଟେ ଖାଅ। ଏଇଟା ଟିକେ ଦିଅ। କୋଲେଷ୍ଟ୍ରଲ୍ ପାଇଁ, ଆଣ୍ଠୁ ଗଣ୍ଠି ଯନ୍ତ୍ରଣା ପାଇଁ ବହୁତ ବଢିଆ ରହିବ। ୱେଟ୍ ଲସ୍ ପାଇଁ ବହୁତ ବଢିଆ ରହିବ। ଖାଲି ତମେ ଟିକେ ନିଅ। ଏଇଟାକେ ଦିଅ ପହଲା, ଯେନ୍ଟା ହେବ। ତୁଇ ଗୋଟେ ଖାଅ ମା, ମ୍ୟାଡ଼ାମ ଗୋଟେ ଦିଅନ୍ତୁ। ଆସନ୍ତୁ ମ୍ୟାଡ଼ାମ। ନିଅ। ଗୋଟେ ଇମଲି ଲଡୁ ଖାଅ, ଟିକେ ପିଲା ବେଳ କଥା ମନେ ପକାଅ। ଆଜ୍ଞା। ଏଇ ଇମଲି ଲଡୁ ଏଇଟାକେ ଦିଅ ତ। ଏଇ ନିଅ। ଘର ପାଇଁ ଦବା କିଛି? ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରାକୁ ଆଇଛନ୍ତି। ପୁରା ନେବା। ଆଚ୍ଛା। ଏଇଟା ହଜମ ପାଇଁ ବହୁତ ବଢିଆ ରହିବ। ଭଲ ଅଛି। ଏଇଟା ଅଏଲ ଏଟା। କେଶ ପାଇଁ, ଆଖି ପାଇଁ, ହେଲ୍ଥ ପାଇଁ ବହୁତ ବଢିଆ ରହିବ। ଦେଖୁନ, ଖାଇକି ଦେଖ, ଜାଣିପାରିବ। ଭଲ ଅଛି। ମିଠା ଅଛି। ନଡ଼ିଆ ଏନ୍ତା ଲାଗଲା ଟିକେ ଟିକେ। ପଇଲା। ତୁ ବି ଯା, ତୁ ବି ଯା। ଘରକୁ ନେଇଗଲେ ଆଉ ଦେଲେନି ଗୋଟେ। ନା, ଆପଣ ଦେଖୁନାହାନ୍ତି। ଏଇଟା ବହୁତ ବଢିଆ ରହିବ। ଫ୍ରୁଟ୍ ଜେଲ୍ ମିକ୍ସ ଫ୍ରୁଟ୍ ରହିବ। ଇଆଡ଼େ ଦେଖ। ଘର ପାଇଁ। ଏତେ ସାରା କଲେ ଗୋଟେ ଘର ପାଇଁ ଦେଲେ ଆସନ୍ତୁ। ଏଇଟା ଛୋଟିଆ ଗୋଟେ ପ୍ୟାକେଟ୍ ଦେଇ ଦଉଛି। 100 ଟଙ୍କାର ପଡୁଛି, 120 ଟଙ୍କା ଅଛି, 100 ଟଙ୍କା ଦେବେ। ଖୁସିରେ ଗୋଟେ ଆଇଛନ୍ତି ଆଉ। ମନା କରିଛନ୍ତି ନା, ଆଉ ଛାଡ଼ିବନି ଆଉ। ଏଇଟା 80 ଟଙ୍କା ଅଛି। ଏଟା ପାମ୍ପୁଡ଼ି ଚାଟ୍ ନା ଭାଇନା? ଆଜ୍ଞା। କେତେ ପଡୁଛି ପ୍ଲେଟ୍? 40 ଟଙ୍କା। 40 ଟଙ୍କା। ଏ ମାଲପୁଆଟା କେତେ ଭାଇନା? 10 ଟଙ୍କା। ଗୋଟେ ଦେଲ। ଖାଇବା। ହଁ, ଗୋଟେ ପିସ୍ ଦିଅନ୍ତୁ। ତୋର ମାକେ ଡାକ। ଖାଅ ତ। ଖାଅ, ଖାଅ। ଟେଷ୍ଟି ଅଛେ। ହଁ, ସେଇଟା, ସେଇଟା। ଏଟା କାଣା ଆଜ୍ଞା? ପୁଡିଂ। ଷ୍ଟିମ୍ ଚାଲିছে। ନାଇଁ, ନାଇଁ, ସେଇଟା। स्टीम माने कितना है, लग देखो। 20 रुपये। स्टीम छेना ତ? କାଣା କହିଲେ? ଷ୍ଟିମ୍ ଛେନା। ବିନା ଛେନା। ଷ୍ଟିମ୍ ଛେନା। ଷ୍ଟିମ୍ ଛେନା। Steam cake, milky steam cake. Try କର୍ମା। ଟ୍ରାଏ କରବାର୍ ଥି କାଣା ଅଛି? ଟ୍ରାଏ କର, ତୁଇ କର। ଛେନାପୋଡ଼ ଭଲ୍ ଲାଗ୍ସି ମତେ। ଭଲ୍ ଅଛି। ପାଖୁ ସେ ଦେଖ ଟିକେ ଏଇଟା। ଭଲ୍ ଅଛି, ଦହି ଏନ୍ତା। ନୂଆ ନୂଆ ଜିନିଷ ମାନେ ବହୁତଟା ଆଇଛେ। ଯେନ୍ଟା ଟ୍ରାଏ କର। ମୁଇଁ ଏଇଟା ତ ଖାଇମି। ମତେ ଭଲ ଲାଗେ। ଧର, ଧର, ସୁଟିଂ ଚାଲିଛେ, ସୁଟିଂ ଚାଲିଛେ। ଟିକେ ଦେଖ। ଚଲବା, ଠିକ୍ ଅଛେ। ପୁରା ଦହି ଏନ୍ତା ଫ୍ଲେଭର। ମତେ ଛେନାପୋଡ଼ ଭଲ୍ ଲାଗ୍ସି। ଦିଶୁଛେ ଅଲଗା, ଲେକିନ୍ ଦହି ଏନ୍ତା। ଠିକ୍ ଖା। ବୁଲୁଛନ୍ କାଁ କାଣା ଅଛି ବୋଲିକିନା। କେନ? ଡଷ୍ଟବିନ୍, ଡଷ୍ଟବିନ୍। ଏନ ଡଷ୍ଟବିନ୍ ଫିକ୍ବୁ ଯା। ସବୁଆଡ଼େ ତ ଶାଢ଼ୀ, ଶାଢ଼ୀ ଲାଗିଛି, କେତେ ଶାଢ଼ୀ ଦେଖାମୁ? ସବୁନ କପଡ଼ା ଅଛେ, କପଡ଼ାକେ କେତେ ଦେଖାମୁ, ଆପଣ ବି ବୋରିଂ ହେଇଯିବେ, ହେଥିଲାଗି ବାହାରୁ ବାହାରୁ ସବୁ ଦେଖେଇ ଦଉଛୁ। ହେଁ, ବିହାରର? ହଁ, ହାଡ଼େ ବିହାରର କପଡ଼ା ଲାଗିଛେ। ହେଟା ଥରେ ଦେଖମା, ସମ୍ବଲପୁରୀ ଦେଖଲା, ଏଛିନ୍ ବିହାରର କପଡ଼ା ଦେଖମା। ହେଟା ପଛେ ଦେଖମା, ବିହାରର ଦେଖମା। ତ ଆସ ଇଆଡ଼େ। ରାଜସ୍ଥାନୀ। ଦେଖମା, ସବୁ ସମ୍ବଲପୁରୀ ଦେଖି ଦେଖି ବୋରିଂ ହେଇଯାଇଥିବେ। ଏଛିନ୍ ବିହାରର କପଡ଼ା। ଏଟା ବି ସମ୍ବଲପୁରୀ ଏ, ଏଟା ବିହାରର। ଶଲ୍ ମାନେ ଅଛି। ହଁ, ଶାଢ଼ୀ ମାନେ। ଉପରୁ ଟିକେ ଦେଖି ଦିଅନ୍ତୁ। ଶାଢ଼ୀ ଏ, ଠିକ୍ ଅଛି। ये दुपट्टा देखिए। କିଛି ଅଲଗା ଦେଖମା, ଚାଲ। ଚାଲ, ଭିତର ଢୁକ। ଆରେ ବାହ, ଏ ମା ଦେଖ, କାନି ଲଗାବାଟା ମାନେ। ଓ, ଇନୁ ପୁରା ସବୁ ଟାଇପର କପଡ଼ା ମାନେ ଅଛି। ଏଟା ମାନେ କ୍ୟୁଟ୍ ଅଛି କେତେ। ୱାଓ, ଏଇଟା କେତେ ମସ୍ତ ଦିଖୁଛେ। ମତେ ଏଇଟା ଭଲ ଲାଗୁଥିଲା। ରେଟ୍ ବେଶୀ ଅଛି ନା? ବହୁତ ସୁନ୍ଦର ସୁନ୍ଦର ଅଛେ। ଇତାର କାନ। ଠେକୁଆ। ମାଏ ଦେ। ତିନିଟା ସେଟ୍ ଅଛି। ମା, ସେ ଉପରେ ଦେଖ, ଟୁପି ମାନେ ଅଛେ। ହଁ, ବଢ଼ିଆ ଅଛେ। ଏଟା ଗୋଟେ କେତେ ପଡୁଛି? कितना एक सेट कितना है? टोपी कितना है वाला? ୱାଓ! ଏ ମା, ସେ ଚପଲ ମାନେ। ହେଁ? ୱାଓ, ଗୁଦଗୁଦୁ, ବହୁତ ସୁନ୍ଦର କମଲ। ଏ ମା, ଗୁଟେ ନେ ନ ଗୋ, ମୁଇଁ ତ ବେଡରୁ ଉଠେ ଏଖାନି ଶୁଇଥିମି। ମସ୍ତ ଅଛେ। ये ले लो, ब्लैंकेट ले लो मैडम। बनारसी दुपट्टा। ରାଜସ୍ଥାନୀ। ଆରେ, ଏ କେତେ ସୁନ୍ଦର ଲାଗୁଛେ। ହଁ। ଇଏ କାଶ୍ମୀରୀ, ଏଇଟା ମାନେ ବହୁତ ସୁନ୍ଦର ଲାଗୁଛି, ପାଖକୁ ଦେଖନ୍ତୁ। यूट्यूब पे डाल। कश्मीर। ଏ ତକିଆ କଭର ମାନେ କେତେ ପଡୁଛି? ये तकिया कवर कितना? कौन सा? ये वाला? ये 450 आएगा, वो वाला भी 450 आएगा। 450, 450। दो ठो। Five piece. का शॉल है ना, उसमें भी 20% डिस्काउंट। कश्मीर का मैडम, डिस्काउंट है ना 20% मैडम। ରାଜସ୍ଥାନୀ କପଡ଼ା ମାନେ ଅଛି ଭିତରେ। ଆଉ କେତେ ଦେଖାଲି ନା? चलो, चलो, जल्दी, जल्दी। अंधार है। ଜମ୍ମୁ ଆଣ୍ଡ କାଶ୍ମୀର। କାର୍ପେଟ ମାନେ ଅଛେ, ସୁନ୍ଦର ସୁନ୍ଦର କାର୍ପେଟ ମାନେ ପୁରା ଅଛେ। ଏ ବିନ୍ଦିଆ। କାର୍ପେଟ ମାନେ ମସ୍ତ ଲାଗୁଛେ। ଏଇଟା ବଢ଼ିଆ ଲାଗୁଛେ ନା? ଭିଡିଓରେ ଦେଖା। ହଁ। 2500। 2500 ବୋଲୁଛେ। ହଁ, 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 ଖାଲି। ଚଲ, ବଡ଼ଟା 2500। ସବୁଆଡ଼େ ଖାଲି କପଡ଼ା, କପଡ଼ା ଖାଲି ଲାଗିଛେ ଭିତରେ। ସେ ଦୁସରା ଜାଗା ଯିମା। ଏ ଛୋଟଟା ମାନେ କେତେ ପଡ଼ବା ଯେ? ଏଇଟା। ଡଲ୍ ବାଗି ଅଛି ନା? ଛୋଟଟା ମାନେ। ଇନୁ ଢୁକିଥିନୁ ଏନ୍ତା କରି କରି ରାଉଣ୍ଡ ମାରି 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 କରି ଇଆଡୁ ଏନ୍ତା ରାଉଣ୍ଡ ମାରି ମାରି ରିଟର୍ନ ଫେର୍ ଇ ଜାଗାତି ପହଞ୍ଚି ଗନୁ ଫେର୍ ଇନ। ହଁ। ଏଇଟା ହଉଛେ। ତ ଆମେ ଏତେ ସାରା କପଡ଼ା ଦେଖି ଦେଖି ଥକି ଗଲୁନ। ଆମେ ଇନୁ ସେ ବାହାରୁଛୁ, କେନକେ ଯିମା? ଆଉ ଅଲଗା ଜାଗା। ସେ ମୀନା ବଜାର କେନେ ଲାଗିଥିବ? ସିଆଡ଼େ, ସିଆଡ଼େ। ତ ଚାଲ ଯିମା ମୀନା ବଜାର। ଆମର୍ ଭିଡିଓକେ ଏଣ୍ଡ ତକ୍ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଆଉ ଇତାର ପାର୍ଟ 2ରେ ଆମେ ମୀନା ବଜାରର ଫୁଲ୍ ଭ୍ଲଗ୍ ଦେଖାମୁ। ତ ଆମର୍ ଭିଡିଓକେ ଲାଇକ୍ କରୁନ୍, ସେୟାର କରୁନ୍। ବାଏ ବାଏ, ମିଲମା ନେକ୍ସଟ ଭିଡିଓରେ।